ମନକେ ଗଲା ଏ କାଁ କରବ? ହେ ଟ୍ରେନିଂ କ୍ୱାର୍ଟର ଆଜ୍ଞା ଗୁଟେ ପଚରାଇଥିଲେ ପ୍ରଶ୍ନଟେ। କାଁ ବୋଲେ? ହେଲେ ଜାଣିଛୁ ଯଦି କହିଦେମା। ନାଇଁ। ମୁଇଁ ନାଇଁ କହେ ବୋଲଥୁନି, ହେଲେ କହି ଦଉଛେ। ହଏ ଗୋ। ଯେ ସୀତା ଯେତେବେଲକେ ରାବଣ ଚୁରେଇ ନେଲା ସୀତାକେ, ରାବଣ ଯେତେବେଲକେ ସୀତାକେ ଚୁରେଇ ନେଇ ଗଲା, ତ ସୀତା କାଁ ହେଲା ଯେ ରାଗ ନି ହେଲେ? ଓହୋ, ତୁମ ପରି ଥନ ବୋଲ। ତୁମ ପରି ଥନ, କାନ୍ଦୁଥନ। କାନ୍ଦୁଥନ। ହଏ। ସୀତା କାଁ ହେଲା ରାଗ ନି ହେଲେ? ରାଗ ନାଇଁ ହେଲେ। ଇ କଥା ପଚରିଥିଲେ। ହଏ, ହଏ। ତ ବାବୁ, ଯାହା ଜାନିଛ କହିଦେମା। ହଁ, ଯାହା। ଆଏ ଶୁଣ ଶୁଣ ସୁଖଜନ, ଆଜ୍ଞା ଦେଇ କରି ମନ। ଆ ରାମାୟଣର କଥାକେ ହେ ମୁଇଁ କରିବି ଗାୟନ। ରାମାୟଣ କଥାକେ ହେ ଆଜି କରିବି ଗାୟନ। ବାବୁରେ, ଆଗ ରାମଚନ୍ଦ୍ର ବିବାହ ହୋଇ ଗୋ ଏ ସୀତାଙ୍କୁ ଆଣିଲେ। ଆଗ ସୀତାଙ୍କର ତିନି ଭଉଣୀଙ୍କ ଇ ତିନି ଭାଇ ବିବାହ ହେଲେ। ଆଗ ତିନି ଭାଇ ସେ ତିନି ଝିଅକୁ ଯେ ବିବାହ ହେଲେ। ଆହା ଦଶରଥ ସଙ୍ଗେ ଧରି ଏ ଚାରି ଭାଇଙ୍କୁ ଆଣିଲେ। ବାବୁ, ଦଶରଥ ରାଜା ଯେତେବେଲେ ତାଙ୍କର ଚାରି ପୁଅକେ ବିହା କଲେ, ଆଚ୍ଛା, ଆଚ୍ଛା। କେନେ? ମିଥିଳା ରାଜ୍ୟରେ ଯେତେବେଳେ ସୀତା ସ୍ୱୟଂବର ଗଲେ ଧନୁ ଭଗ୍ନ କରିଥିଲେ, ଆଚ୍ଛା, ଆଚ୍ଛା। ସେଇ ଧନୁ ଭାଙ୍ଗିକି ରାମଚନ୍ଦ୍ର ଯେତେବେଳେ ଆସିଛନ୍, ହଁ, ହଁ। ସୀତାକେ ତ ବିବାହ ହେଲେ ରାମଚନ୍ଦ୍ର, ହେଲେ ସୀତାର ଆରୁ ତିନିଟା ବହେନ ଥିଲେ। ଆଚ୍ଛା, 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 ଆଚ୍ଛା। ବାବୁରେ, ସେ ତିନି ଭଉଣୀକୁ ଭରତ, ଶତ୍ରୁଘ୍ନ ଏବଂ ଲକ୍ଷ୍ମଣ, ଆଚ୍ଛା, ଚାରି ଭାଇ। ଏଇ ତିନି ଭାଇ ଫେର୍ ବିହା ହେଲେ। ଆଚ୍ଛା, ଆଚ୍ଛା। ତ ଚାରି ଭାଇକେ ସେଇ ଚାରି ଭଉଣୀ ବିହା ହେଲେ। ଆନଲେ। ହଁ, ହଁ। ତ ବାବୁ, ଯେତେବେଳେ ଆନିଛନ୍ ଘରକେ, ହଁ, ହଁ। ହେଲେ ଦଶରଥ ରାଜା ବିଚାର କଲେ। କାଣା ବିଚାର କଲେ? ମୋର୍ ତିନି ବହକେ, ହଁ, ହଁ, ହଁ। ମୁଇଁ ଟିକେ ପରୀକ୍ଷା କରମି ବୋଇଲେ। ଆଚ୍ଛା, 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 ଆଚ୍ଛା। କେନ୍ତା କରି ପରୀକ୍ଷା କଲେ? କେନ୍ତା କରି କଲେ? ବାବୁରେ, ଆଜି ମୋର୍ ଚାରି ବହ। ହଁ, ହଁ, ହଁ। ସବେ ଏକ୍ସଟ୍ରା ରାନ୍ଧି କରି ଆନ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରୁ ଆନିକିରି ମତେ ଦିଅ ଯେ କାର୍ ସ୍ୱାଦିଷ୍ଟ ଖାଏନା କେନ୍ତା ହଉଛେ, କିଏ କେନ୍ତା ଚାଲି ଚଳନ କରୁଛେ, କିଏ ନିଜର ଶାଶ ଶ୍ୱଶୁରକେ କିଏ କେନ୍ତା ବ୍ୟବହାର ଦେବା ବୋଲିକରି ଦଶରଥ ରାଜା ବିଚାର କଲେ। ଯେତେବେଳେ ବିଚାର କରିଛନ୍ ସଜନୀ, ସେଇ ସମୟରେ କାଣା ହେଇଛେ? ଆଗୋ ଗୋଟେ ଗୋଟେ କରି ସତେ ଅନ୍ନ ଯେ ରାନ୍ଧିଲେ। ଆଗୋ ଦଶରଥ ପାଶକୁ ଗୋ ହେ ଆଣି ଅନ୍ନ ସମର୍ପିଲେ। ବାବୁରେ, ପହେଲା ଆସଲା କିଏ ଜାଣିଛ କେଁ? ଭରତଙ୍କର ସ୍ତ୍ରୀ। ଯେତେବେଳେ ଆସିକରି ଅନ୍ନ ଦେଲେ ସେନେ, ବାବୁ, ସମସ୍ତେ ଅନ୍ନ ଦେଲେ ଠିକ କଥା। ହେଲେ ସୀତା ଲାଷ୍ଟକେ ଆଇଲେ। ହେଲେ ସେମାନେ ଆନିଛନ୍ ଅନ୍ନ ଠିକ କଥା। ହେଲେ ଖାଲି ଖାଇବାରଟା ଆନି ଦେଇଛନ୍। ଦେଖିଲେ ଦଶରଥ ରାଜା, ଆରେ, ଇ ମୋର୍ ବହମଙ୍କର ଏନ୍ତା ଗୁଣ। ଖାଲି ଖାଇବାରଟା ଆଗ। ବାବୁ, ଇଟା ଜାନିଥା, ଲକ୍ଷ୍ମୀମନ୍ତୀ ନାରୀ କାହାକେ କୁହାଯାଏସି? କାହାକେ? ଯଦି ଖାଇବାର ଆଗରୁ ତୋତେ ପାଏନ୍ ଦେଲା ବେଲେ। ଆଚ୍ଛା, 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 ସେଟା ହଉଛେ ଲକ୍ଷ୍ମୀମନ୍ତୀ ନାରୀ। ଆଚ୍ଛା, ଆଚ୍ଛା। ଯେତେବେଲେ ଖାସି ମୁଇଁ ପାନ୍ ଗୋଡ଼େ ଥୁଇ ଦେସି। ତୁଇ ବନେ କଥା କହେସୁ ଗୋ, ଆଘ ଆନିକିରି ଖାଇବାରଟା ଥୁଇ ଦେବାର, ଖାସି ଖୁସା ହେଲେ ପାଏନ୍ ଆନସି। ହଏ, ବଲେ ମରେଇ ଦେସି, ମରାବାର ଲାଗି। ହେଁ? ବାବୁ, ତ ଯେନ୍ ନାରୀ ପହେଲା କରି ଇଟା ଦୁନିଆରେ ପ୍ରଥମ କରି ପାଏନ୍ ଦିଆଯାଏସି, ତାପରେ ଅନ୍ନ ଦେବ। ହେଁ? ତ ଗାଁ ଲୁକେ ମୁଡ଼ିଆ ମାରଛେ, ସବେ ଆଗ ପାନ ଗଡ଼େ ଦେବ। ଖାଇବା ପିଇବାକେ ପଛେ ଦେବ ନା ଗୋ। ଆରେ ନେ ଗୋ, ଇଆଡ଼େ କହ। ଯେ ସଖା, ତାହାକେ କୁହାଯାଏସି ପତିବ୍ରତା ନାରୀ କିମ୍ବା ଲକ୍ଷ୍ମୀବନ୍ତୀ ନାରୀ କୁହାଯାଏସି। ତ ସଜନୀ, ତ ସେଇ ତିନି ଜଣ ଜଣେ ଆଇଥିଲେ ତିନି, ତାଙ୍କର ତିନି ବହ। ସେ ତିନି ବହ କିଏ ପାଏନ୍ ଆନି, ଖାଲି ଖାଇବାରଟା ଆନିଥନ୍। ହେଲେ ଇ ସମୟକେ କେଣା ହେଇଛେ? ଭୁଜନି ହାତେ ଅନ୍ନ ଧରିଛନ୍ ସୀତା, ଆର୍ ଡେବ୍ରି ହାତେ ପାଏନ୍ ଧରିଛନ୍। ଇ ସମୟରେ କାଣା ହେଲା? ପବନ ବହୁଛେ, 49 ପବନ ବହିଗଲା। ଯେ ସେଇ ଅନ୍ନରେ ଆନିକରି, ଅନ୍ନରେ ଗୁଟେ କୁଟାଟେ ପଡ଼ିଗଲା। ଆଚ୍ଛା, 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 ଆଚ୍ଛା। ଯେନ୍ ଅନ୍ନ ଧରିଥ। ହଁ, ହଁ। ବାବୁରେ, ଆଗୋ କି ବୁଦ୍ଧି କରିବି ବୋଲି ଏ ସୀତା ମନରେ ଭାବିଲେ। ଆଗୋ କୁଟା ପଡ଼ି ଅଛି ଅନ୍ନ, କିପରି ଦେବି ଯେ ଭାବିଲେ। ସଜନୀ, ଯେତେବେଲେ ସୀତା କୁଟାଟେ ପଡ଼ିଛେ, ଛି। କେନ୍ତା କରି ଦେମି? କେନ୍ତା କରି ଇଟା ଦେମି? ଯଦି କୁଟାଟେ ପଡ଼ିଥିଲେ କେନ୍ ପାଏନ୍ କି ଭାତ କାହାକେ ଦେସୁଁ କେଁ ଆମେ? ନାଇଁ ତ। କେହି ନି ଦଉଁ। ସେଟା ଫେନ୍ ପହେଲା କରି ସୀତା ରାନ୍ଧିକରି ଦେବେ। ପହେଲା କରି। ଏଁ? ଦେଖିଦେଲେ ଏ କୁଟାଟେ ପଡ଼ିଛେ। ଇଆଡ଼େ ପାଏନ୍ ଥୁଇଦେଲେ ତ ଥୁଇଲା ପାଏନ୍ରୁ ନିଜର ଶ୍ୱଶୁରକେ ନେଇକରି ଦେଇ ନି ପାରେ। ନାଇଁ ଦେଇପାର। ଅନ୍ନ ଥୁଇ ବି ନି ପାରେ। ଦୁଇ ହାତେ ଦୁଇଟା ଧରିଛନ୍। କେନ୍ତା କରମି ବୋଇଲେ। ସଜନୀ, ଆଗୋ ରାଗ ତମ ହୋଇ ସୀତା ନେତ୍ରରେ ଚାହିଁଲେ। ଆଗୋ ରକ୍ତ ବର୍ଣ୍ଣ ହୋଇ ନୟନ ଗୋ, ଏ ସତେ ଅଗ୍ନି ଯେ ବାହାରିଲେ। ବାବୁରେ, ଯେତେବେଲେ ସୀତା ରାଗ ରାଗ ତମ ତମ ହେଇକରି। ରାଗ ହେଇକରି ସେ କୁଟାକେ ସେ ଥାଲିରେ ଧରିଥନ୍, ଆର୍ ସେ କୁଟାକେ ରାଗ ହେଇକରି ସୀତା ନିଘା କଲେ। ଇଟା କାଣା କରମଟେ କଲୁ ମତେ? ରକ୍ତ ବର୍ଣ୍ଣ ବହିଗଲା ଆଖିରୁ, ନିଆଁ ବାହାରି ପଡଲା ଆଖିରୁ, ଆର୍ ସେ କୁଟା ଜଲିଗଲା। ଆହା। ବାବୁରେ, ସେଟା ଦଶରଥ ରାଜା ଦେଖୁଥନ୍। ସେଟା ଦଶରଥ ରାଜା ଦେଖୁଥନ୍। ଓହୋ। ବାବୁରେ, ଦଶରଥ ରାଜା ତେଣୁ ବିଚାର କଲେ। ନା ବୋଲି? ଆରେ, ମାଝି ମନୁଷ ଯେବେ ହଉ ତ ମାଡ଼ ନି ଲାଗୁ। ଘରେ ଥିଲେ ମାଝି ମନୁଷ କେବେ ନି ଲାଗ। କେତେ ଆମେ ଆଜି ଲାଗି ଯାସୁ, କାଲକେ ପଟି ଯାସୁ, କାଲକେ ଲାଗି ଯାସୁ, ଆଜି ବେଲାକେ ଲାଗିଥିନୁ ଅଛେ। ବାବୁ, ତ ମାଝି ମନୁଷ ବାଧ୍ୟ ଲାଗବୁ। ତ ଦଶରଥ ରାଜା ବିଚାର କଲେ, ଆରେ, ସୀତା ଏଡ଼କି ନାରୀ ଗୁଟେ, ତେଜସ୍ୱୀ ନାରୀ, ଏଁ? ତାକର ଆଖିରୁ ଯଦି ଏ କୁଟାଟେ ଦେଖିଦେଲେ, ଏ କୁଟା ଜଲିଗଲା, କାଲକେ ମୋର ପୁଅ ଆର୍ ମାର ଲାଗବେ। ଯଦି ରାଗ ହେଇକରି ମୋର ପୁଅକେ ଦେଖିଦେଲେ, ମୋର ରାମଚନ୍ଦ୍ର ପୁଡ଼ିକରି ମରିଯିବା। ଆହା। ଏଁ? ବୋଲିକରି ଚିନ୍ତା କଲେ। ଯେତେବେଲେ ସୀତା ଅନ୍ନ ଦେଲା ବେଲକେ, ହଏ, ହଏ। ସୀତାକେ କହିଲେ ଦଶରଥ ରାଜା, କା ବୋଲେ? ଆଗୋ ଏକ କଥା ମାଗୁଅଛି ମା, ଏ ମତେ ତୁମେ ଗୋ ତ ଦେବ। ଆଗୋ ସତ୍ୟ କର ମାତା, ଏ ସତ୍ୟ ତୁମେ ସତ୍ୟ କର। ବାବୁରେ, ସୀତାକେ ଦଶରଥ ରାଜା ମାଗଲେ, ମୁଇଁ ଗୁଟେ ଜିନିଷ ତୁମକୁ ମାଗମି, ତୁମେ ମତେ ଦେବ, ତା ପଛେ ତୁମର ଅନ୍ନ ମୁଇଁ ଖାଇମି ବୋଇଲେ। ମୋର ଯଦି ପାଖେ ଥିବା ବାପା, ମୋର ପାଖେ ଯଦି ଯେକୌଣସି ଜିନିଷ ଅଛେ, ମୁଇଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କହୁଛେ, ତମକୁ ଦେମି ବୋଇଲେ। ଆର୍ ଲୁଭେ ନାଇଁ ହୁଏ ବୋଇଲେ। ହଁ। ତାରା କାଣା ମାଗଲେ? କାଣା ଗୋ? ଆଗୋ ରାଗ ତମ ହୋଇ ମାଗ, କାହାକୁ ନୟନ ଦେଖିବୁ। ଆଗୋ ଏହି କଥା ମାଗୁଅଛି ମା, ଏ ତୁଇ ହରଷରେ ଦେବୁ। ବାବୁରେ, ରାମଚନ୍ଦ୍ର, ସରି, ସେଇ ଦଶରଥ ରାଜା କହିଲେ, ତୁଇ ମା, ମତେ ଏଇ କଥା ଦେ ଯେ ରାଗ ହେଇକିରି କାହାକେ ତୋର ନେତ୍ରରେ ନି ଚାହିଁବୁ ବା ତୋର ଆଖିରେ ନି ଚାହିଁବୁ। ଇଟା ମୁଇଁ ତତେ ମାଗୁଛେଁ ବୋଇଲେ। ନାଇଁ, ନାଇଁ, ରାଗ ହେଇକି ନି ଦେଖିବୁ ବୋଲିକିରି କହିଲେ। ତ ବାବୁ, ତେଣୁ କରି, ଆଗୋ ତେଣୁ କରି ସେଇ ସୀତା ରାବଣକୁ ରାଗ ନ ହୋଇଲେ। ନେଲେ ରାବଣ ଯେନ୍ ଚୁରେଇ ନେଲା ସୀତାକେ, ସୀତା ତେଜସ୍ୱୀ ନାରୀ, ଦେଖି ଦେଇଥିଲେ ରାବଣକେ, ହେ ରାବଣ ହେନେ ପୁଡ଼ି ଯାଇଥିତା। ବାବୁରେ, କଥା ଦେଇଥିଲେ ତାକର ଶଶୁରକେ ବୋଲି, ଦଶରଥ ରାଜାକେ ବୋଲି କରି, ସେ ମୁଡ୍ ଗାଜି କରି କାନ୍ଦୁଥନ୍ ପାସଲା, ରାଗ ନି ହଉଥନ୍। ହଁ, ହଁ। ଆଗୋ ତେଣୁ କରି ସେଇ ସୀତା ରାଗ ନ ହୋଇଲେ। ଆଗୋ କାନ୍ଦି କାନ୍ଦି ରାବଣ ସଙ୍ଗେ ଗୋ ଏ ସତେ ଲଙ୍କାପୁର ଗଲେ। ତେଣୁ କରି ସଜନୀ, ରାବଣକେ ସୀତା ରାଗ ନି ହେଇ। ଓହୋ, କାନ୍ଦୁଥନ୍ ପାସଲେ ରାଗ ନି ହେଇ। ତାକର ଶଶୁରର କଥାକେ ମାନି। ହଁ, ହଁ। ହେତି ଲାଗି ଆଜିକାଲି ନାରୀମାନେ ବି ସମସ୍ତେ ଶଶୁର ଶାଶୁର କଥା ମାନବାର କଥା। ମାନବାକେ ପଡବା। ଯେ ସଜନୀ, ଘାଏ ଯ ମୋର୍ ମାଇକେ ଆନିଦେବ ଯ। ନା ଗୋ। ଆରେ ହଏ ଗୋ ମୋର୍ ଦୂତୀ ସଇ, ଇ ମୋର୍ କଥା ଗା ମାନ ଗୋ, ହଏ ଗୋ ମୋର୍ ଦୂତୀ ସଇ। ମୋର୍ କଥା ଗା ମାନ ଗୋ, ହଏ ଗୋ ମୋର୍ ଗେହ୍ଲେଇ ଦୂତୀ। ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ଗୁଲଗୁଲା ଗୋ ଦୂତୀ। ମୋର୍ ବାପରେ, ଏତେ ତେଜସ୍ୱୀ। ହଁ ଗୋ, କଥା ନାଇଁ। ଆଗୋ ଗୁଲଗୁଲା କଲେ ଗୋ ଦୂତୀ। ମୋର୍ ଗୁଲଗୁଲା ଛିଡ଼ି ଗଲା ଗୋ। ଏ ବା, ଗୁଲଗୁଲା ନାଇଁ ଛିଡ଼ା, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ମୁଇଁ ତ ଉଚକି ହେମି ରାତି ଗୋ, ହଏ ଗୋ ମୋର୍ ଗେହ୍ଲେଇ ଦୂତୀ। ଇ ମୋର୍ କଥା ଗା ମାନ ଗୋ, ହଏ ଗୋ ମୋର୍ ଗେହ୍ଲେଇ ଦୂତୀ। ହଏ କି ସଜନୀ? ହଏ କି ବାପା? ତାହେଲେ ତୁମେ ଘାଏ ଯ ମୋର୍ ମାଇକେ ଆନିଦେବ ଯ। ଆଗୋ ବାବୁ। ଓ ବା। ଯେନ୍ତା ତାକର ଶଶୁରର କଥା ମାନଥିଲେ, ଯେନ୍ତା କଥା ଦେଇଥିଲେ, ହଁ, ମୋର୍ ବି କଥାଟେ ହେନ୍ତା ମାନବା ବଏଲେ ମୁଇଁ ଯିମି, ଆନିଦେମି। ଆଚ୍ଛା ହଉ, କାଏଁ କଥା କହ? ଜାଣା ବି କହେମି, ମାନବ? ଆଚ୍ଛା ହଉ, ତୁମେ ଜାଣା ବୋଲବ ତାଣା ମାନମୁ। ମୁଇଁ ଜାଣା ବୋଲେ ତାଣା ଦେଇ ପାରବ? ଇଟା ଗୁଟେ କଥା। ହଏ। ତୁମେ କହିଥିତ ବୋଇଲେ ତ ସଜନୀ, ଆର୍ ବୋଇଲେ କାଣା ଦେମୁ? ଦେବ ସତେ? ହଁ। ବୋଇଲେ ସୋର କରିଦେବ କି ଲେଖିକିରି ଦେମି ଖଣି? ନାଇଁ, ନାଇଁ, ଲେଖିକରି ଦିଅ। ଲେଖିକିରି ଦେମି? ହଁ। ଆଗୋ ବାଦଲର ବାପା। ଦିଅ ତ ଗୋ, ଆମର ଉଦ୍ଧବର ବାପାଟା ଦିଅ। ଆଦେ ଧର। ଇଟା ଜାଣା ଜାଣା ଲେଖା ହେଇଛେ, ତାଣା ତାଣା ଦେବ। ଲିଷ୍ଟ ଦେଇଛ ଗୋ ମାଦଲର ମା। ଆର୍ ତଲେ ଶୁଇବ କାଁ ସାଗୁର ବାଗୁର ନା ଗୋ ଦଦା? ଇଏ ମା ଗୋ ଝୁମରା ଦେଖ ତ ଗୋ, ଛାଟପର ହେଇ ଶୁଇଲେ ନାଇଁ ହେତା। ଯେ ସଜନୀ, ତାହେଲେ ତୁମେ କେନେ ଥିବ? କେନେ ଥିବି? କେନିକେ ଆନି ଦେବ ଗୋ? ଓ, ହେନ୍ତା ନାଇଁ ବୋଲ ତୁ। ହଁ। ଘରେ ଥିବ, ଘରକେ ନାଇଁ ଦେମି। ନା ଗୋ ଦଦା। ଏ ତୁମେ ନାଇଁ କଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ତୁମେ ନାଇଁ କଲେ ନାଇଁ ଚଲେ। ମୁଇଁ ଗଲେ ନାଇଁ ଚଲେ। କାଁ ହେଲା ଯେ ନାଇଁ ଚଲେ? ନାଇଁ, ନାଇଁ, କାଁ ହେଲା ଯେ ନାଇଁ ଚଲେ କହ ତ? ବିଗିଡ଼ି ଯିବୁ ମା, ମନ ସାଙ୍ଗ ନି ହେବୁ। ମା ଗୋ, ମୁଇଁ ତୋର ସାଙ୍ଗ ହେମି ବୋଲଛେ। ସଜନୀ। ଏରା ପିଲା କାଇଁ, ମୁନୁଷ ପିଲା କାଇଁ? ଏ ତୁମେ ନାଇଁ କଲେ ନାଇଁ ଚଲେ। ତୁମେ ନାଇଁ କଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ହଁ। ମୁଇଁ କେନ୍ କୁଲକା ଢୁଣେଇ ହେଇଯିମି ଅଧ ରାତିରେ? ଇ ଏରିଆ ପୁରା ଦେଖ। ସିଧା ପଲେଇ ଆଇବ। ଇ ମୋର୍ ଦାଦା ଯେନ୍ ଶୁଇଛନ୍ ତାକର କୁଲକେ ଦେଖବ। ହଁ। କାଁ? ବା, କାଲି କହୁଥିଲେ, "ଇ ଛୁଆ ନି ଶୁଇଲେ ମୁଇଁ ଯିମି କାଁ?" ବୋଲେ, ତୋର ଛୁଆ ଉଠିଲେ ଫେନ୍ ଯିବୁ କାଁ ଗୋ? ଇଟା ବଇଛନ୍ ଯେ। ସଜନୀ, ଏ ତୁମେ ନାଇଁ କଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ, ଏ ମୁଇଁ ତ ବସିଥିମି କଦମ ତଲେ ଗୋ, ଦୂତୀ, ମୋର୍ ମାଇକେ ଆନବ ଗଲେ।